ହ୍ୟାଲୋ ଫ୍ରେଣ୍ଡ, ଇଟା ଦେଖୁନ୍ ଆମେ କେନ୍‌କେ ଯାଉଛୁଁ ଯେ। ଭିଡିଓଟା ପୁରା ଏଣ୍ଡ ତକ୍ ଦେଖୁନ୍, ଯେନ୍ଥିରେ କି ଆପଣମାନେ ଜାଣିପାରବେ ଆମେ ଆକ୍ଚୁଆଲି କେନ୍ ଯାଉଛୁଁ, କାଣା କରୁଛୁଁ ଯେ, ଆଉ ଲାଷ୍ଟକେ ବହୁତ ମଜା ଲାଗ୍‌ମା। ତ ଚାଲୁନ୍, ଆଉ କାଇଁ ଡେରି କର୍‌ମା, ଏବେ ଭିଡିଓଟା ପୁରା ଷ୍ଟାର୍ଟ କର୍‌ମା। Let's go. ଏଇଟା ମୁଇଁ ଏକ୍ଜାମ ବୋର୍ଡ ଗୁଟେ ଚିଡ଼ିଆଖାନା ଆନିଛେ। ହଁ, ନେ ସେଟା। ଚୁପଚାପ ଖାਓ। ଏଟା ଦେଖୁନ୍ ଫ୍ରେଣ୍ଡସ୍, ଆମେ କେନ୍‌କେ ଯିବାର୍ ଲାଗି ବାହାରୁଥିନୁ ଯେ, ଆପଣମାନେ ଲାଷ୍ଟ ତକ୍ ଭିଡିଓ ଦେଖୁନ୍, ଜାଣିପାରବେ। ହ୍ୟାଲୋ ଫ୍ରେଣ୍ଡ, ଆମେ ଏବେ ସୁନ୍ଦରବନ ଯିବାର୍ ଲାଗି ବାହାରିଛୁ। ଆଉ କେନ୍ ଆସିବ କହିଲେ ବେଟା? ଫ୍ରେଣ୍ଡ ମାନେ କହିଲେ? ଆକ୍ଚୁଆଲିରେ ଫ୍ରେଣ୍ଡସ୍, ନନ୍ଦିନୀ ମହିଳା ସମିତି ନାଁରେ ଗୁଟେ NGO ସଂସ୍ଥା ଅଛି। ସେଥିରେ ମୁଇଁ GP coordinator ହିସାବରେ କାମ କରସି। ଆମର୍ ଇ ସଂସ୍ଥାଟା ଗରିବ୍ ଘରର୍ ଛୁଆମାନକେ, ଯେନ୍ ମାନେ କି ପଇସା ଦେଇକରି ଟ୍ୟୁସନ୍ ପଢ଼ି ନି ପାରନ୍, ସେ ଛୁଆମାନକେ ଆମର୍ ସଂସ୍ଥା ତରଫରୁ ଫ୍ରିରେ ଟ୍ୟୁସନ୍ ପଢ଼ାଯାଏସି। ଯେନ୍ଥିରେ କି ତାର୍ ମାନେ ମୁଇଁ ଅଛେଁ, ଆଉ ସେ ଛୁଆମାନକେ, ଛୋଟ୍ ଛୋଟ୍ ଛୁଆମାନକେ ମୁଇଁ କ୍ଲାସ୍ କରସି, ପଢ଼ାସି, ସେଠି ଚିଙ୍ଗେରବନରେ ପଢ଼ାସି। ଆଉ ତାକେ ପାଠ୍ ପଢ଼ାଲା ବେଲେ କେନ୍ତା କରି ତାର୍ ମାନେ ଟାଇମ୍ ବିତି ଯାଏସି, କିଛି ବି ଜାନି ନି ହୁଏ ଫ୍ରେଣ୍ଡସ୍। ଯେତେ ଦୁଃଖ ଥିଲେ ବି ମନ୍ ଭିତରେ, ତାକେ ପାଠ୍ ପଢ଼ାଲା ବେଲେ ସବୁ କିଛି ଭୁଲି ହେଇଯାଏସି। ଇଟା ଦେଖୁନ୍ ଫ୍ରେଣ୍ଡସ୍, ଆମେ ଅଲରେଡ଼ି ବାହାରି ଗଲୁନ ଚିଙ୍ଗିରବନ। ସେନ୍ତା ତ ଆମେ ଆକ୍ଚୁଆଲିରେ ପାଟନାଗଡ଼ରେ ରହୁଛୁଁ, ଭଡ଼ାରେ ରହୁଛୁଁ। ହେଲେ ଆକ୍ଚୁଆଲିରେ ମୋର୍ ଶାଶୁଘର୍ ହେଉଛେ ଚିଙ୍ଗିରବନ୍ଧ, ଯେନ୍ଠାରେ କି ମୋର୍ ପୁରା ଫ୍ୟାମିଲି ରହେସନ୍, ସମସ୍ତେ ରହେସନ୍। ଗାଁରେ ରହିଲେ କାଣା କି ଟିକେ ଛୁଆକେ ପାଠ୍ ପଢ଼ାବାର୍ ଲାଗି ବହୁତ ପ୍ରୋବ୍ଲେମ୍ ହେସି, ସ୍କୁଲ୍‌କେ ନେବାର୍ ଲାଗି, ଟ୍ୟୁସନ୍ ଫ୍ୟୁସନ୍, ଇଟା ସେଟା ବହୁତ ପ୍ରୋବ୍ଲେମ୍ ହେଇଯାଏସି। ସେଥିର୍ଲାଗି ଆମେ ଇନ ଏକା ରହୁଛୁଁ ବାଧ୍ୟ ହେଇକରି। ଦେଖୁନ୍, ଏଟା ଆମେ ପହଞ୍ଚି ଆସିଲୁନ ଘରକେ ପୁରା। ଆଉ ଇ ଭିଡିଓ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ସବୁ ବୁଝିପାରବେ, ଜାଣିପାରବେ। ଏଟା ଦେଖୁନ୍ ସେ ଛୁଆମାନକେ। ଚିଙ୍ଗିରବନରେ ଆମର୍ ଘର୍ ବନା ବି ଚାଲିଛେ ଫ୍ରେଣ୍ଡସ୍, ସେଥିର୍ ଲାଗି ତାର୍ ମାନେ ଜାଗା ବହୁତ ସର୍ଟ। ଏବେ ତାର୍ ମାନେ ଛୁଆମାନକେ ବସବାର୍ ଲାଗି ବି ଟିକେ ବହୁତ ସର୍ଟ ହେଇଛେ, 30ଟା ଯାକେ ଷ୍ଟୁଡେଣ୍ଟ ଆଏସନ୍। ଆଉ ଏଇଟା ଦେଖୁନ୍, ଏଇଟା ତାହାକେ ଦିଆଯାଉଛି ସେ ସବୁ ଜିନିଷ୍ ଯେନ୍ଟା ଉପରୁ ଆସିଛି। 1ରୁ 6, 7 କ୍ଲାସ୍ ତକ୍ ଆଏସନ୍ ଷ୍ଟୁଡେଣ୍ଟ ମାନେ। ଦେଖୁନ୍, ଏଇଟା ସମସ୍ତଙ୍କୁ ଜଣେ ଜଣେ କରି ଦିଆଯାଉଛି। କେତେ ଲୋକ୍ ତ ଆଗରୁ ପାଇଥିଲେନ, ଆଉ କେତେଟା ତାର୍ ମାନେ ଆଜି ତାର୍ ମାନେ ନେବାର ବାକି ଥିଲା, ଆଜି ଏମାନେ ନଉଛନ୍। ଆଉ ଏଥିରେ ମୋର୍ ଟାଇମ୍ କେନ୍ତା କଟି ଯାଏସି ମୁଇଁ ବି ଜାଣି ନି ପାରେ ଫ୍ରେଣ୍ଡ। ଯେତେ ଦୁଃଖ, ଯେତେ ଜାଣା ବି ଥିଲେ ବି ସବୁ ମାନକେ ପଢ଼ିଆ ଆସିଲେ ସବୁ କିଛି ଭୁଲି ହେଇଯାଏସି। ଗୋଟେ ଅଜବ ଫିଲିଙ୍ଗସ୍ ହେସି, ଗୋଟେ ବହୁତ ଖୁସ୍ ଲାଗ୍ସି। ଦେଖୁନ୍, ଏଟା ଷ୍ଟୁଡେଣ୍ଟ ମାନକେ ତାଙ୍କର ଏକ୍ଜାମ ବୋର୍ଡ, ୱାଟର ବୋଟଲ, ତାପରେ ଖାତା, ପେନସିଲ, ରବର, ପେନ୍, ଏଟା ସବୁ ମିଲଲା ପରେ ସେମାନେ ବି ବହୁତ ଖୁସ୍ ହଉଛନ୍, ବହୁତ ଧନ୍ୟବାଦ ବି ଜଣାଉଛନ୍। ଦେଖୁନ୍, ତାଙ୍କର ମୁହେଁ କେତେ ସ୍ମାଇଲ୍ ଅଛି ଯେ, କେତେ ହସ ଅଛି ଯେ। ମୋର୍ ଟ୍ୟୁସନ୍‌ରେ ଯେତେ ବି ଛୁଆ ଅଛନ୍, ସବୁ ଛୁଆକେ ମତେ ଭଲ୍ ଲାଗ୍ସି, ସମସ୍ତକେ ସମାନ ନଜରରେ ଦେଖ୍ସି, ଆଉ ସେମାନେ ବି ମତେ ବହୁତ ଭଲ୍ ବଲସନ୍। କେନ୍ ଦିନ ଯଦି କିଛି ପ୍ରୋବ୍ଲେମ୍ ରହୁ, ମୁଇଁ ଯଦି ଟ୍ୟୁସନ୍‌ରେ ଆଟେଣ୍ଡ କରି ନି ପାରମି, ଯଦି କ୍ଲାସ୍ କରି ନି ପାରମି ବେଲେ, ସବୁବେଲେ ମତେ ପଚରୁଥିସନ୍ ନେକ୍ସଟ ଦିନ ଯେ ଦିଦି, କାଁ ହେଲା ଯେ ତୁମେ ନି ଆସି କାଲି, ଆମକେ ଭଲ୍ ନି ଲାଗେ ବୋଲିକରି ସବୁ ଛୁଆ କହେସନ୍। ମତେ ବହୁତ ଖୁସ୍ ଲାଗ୍ସି। What is your name? What is your father name? What is your mother name? I am studying in class 4. What is your school name? My school name is, ବା our school name is Government